ଦେଖୁନ୍, ଆଜି ଡେଟ୍ରେ ସମସ୍ତେ ଇନକମ୍ ଜେନେରେଟ୍ କରୁଛନ୍ ଏବଂ ସମସ୍ତଙ୍କର ଇନକମ୍ ସମାନ ନୁହେଁ। କିଏ ଜବ୍ କରିକିରି ଆର୍ନିଂ ଜେନେରେଟ୍ କରୁଛେ ତ କିଏ ବିଜନେସ୍ କରିକିରି ଆର୍ନିଂ ଜେନେରେଟ୍ କରୁଛେ। ଆଉ ବହୁତ ସାରେ ସୋର୍ସ ଅଛି, କିଏ ରିଏଲ୍ ଇଷ୍ଟେଟ୍ରୁ, କିଏ ସେୟାର ମାର୍କେଟରୁ, କିଏ ୟୁଟ୍ୟୁବରୁ ଆର୍ନିଂ କରୁଛେ। ତ ବହୁତ ସାରା ଲୋକ୍ ୱାର୍ଡପ୍ରେସ୍, ବ୍ଲଗ୍ କରିକିରି ବି ଇନକମ୍ ଜେନେରେଟ୍ କରୁଛନ୍। ତ ଆଜି ଡେଟ୍ରେ ବେସିକାଲି ଆମେ ଯଦି ଗାଁ ଗହଳିର ଇନକମ୍କେ ଦେଖମା, ତ ବହୁତ କମ୍ ଏଭରେଜରେ ଇନକମ୍ ଜେନେରେଟ୍ କରାହେସି, ଯଦି ଗାଁ ଗହଳିରେ ସେଟାକେ ଠିକ୍ ହିସାବରେ ମେଣ୍ଟେନ୍ କରା ନି ଯିବା। ମନି ମ୍ୟାନେଜମେଣ୍ଟକେ ଯଦି ଠିକ୍ ହିସାବରେ ମ୍ୟାନେଜ୍ ନି କରବେ, ତ ଆଗାମୀ ଦିନେ ବହୁତ ବଡ଼ ପ୍ରୋବ୍ଲେମ୍ସ ହେବା। ଆଉ ବିଶେଷ କରିକିରି ଗାଁ ଗହଳିରେ ଯେନ୍ ଗ୍ରୋ ନି କରବାର୍ ମେନ୍ କାରଣ ହଉଛେ ମନି ମ୍ୟାନେଜମେଣ୍ଟ ଠିକ୍ ସେ ନି ହେବାର୍। ତ ଦେଖୁନ୍, ସୋସିଆଲି, ଇକୋନୋମିକାଲି ଇଥିଲାଗି ଗାଁ ଗହଳି ଆମର ବେଶୀ ଆମେ ବ୍ୟାକ୍ରେ ରହିଯାଇସୁଁ, ପଛେ ରହିଯାଇସୁଁ ଯେ ଆମର ମ୍ୟାନେଜମେଣ୍ଟ ସିଷ୍ଟମଟା ସବୁବେଲେ ଅପଡେଟ୍ ନି ରହେ। କିଛି ଦିନର ବ୍ୟବଧାନରେ ଯଦି ଆମେ ସେଟାକେ ଅପଡେଟ୍ କରିତେଲ୍ ଯିମା, ତ ନିଶ୍ଚିତ ଭାବରେ ମନି ମ୍ୟାନେଜମେଣ୍ଟ ଠିକ୍ ହିସାବ ସେ ହେବା। ତ ଆଏଜ୍ ଆସୁନ୍ ଆମେ ଜାନମା ଯେ ପର୍ସନାଲ ଫାଇନାନ୍ସ କାଏଁଟେ। ଇତାର ମେନ୍ ପଏଣ୍ଟ ହଉଛେ ପର୍ସନାଲ ଫାଇନାନ୍ସ। ପର୍ସନାଲ ଫାଇନାନ୍ସର ମିନ୍ସ ଇଟା ହଉଛେ ଯେ ଯଦି ଆମେ ଆମର ଯେନ୍ ପଇସା ଯେତ୍କି ବି ଇନକମ୍ ହଉ, ସେ 10,000, 20,000, 50,000, ଲକ୍ଷେ, ଯେନ୍ଟା ବି ଇନକମ୍ ହଉଛେ, ତାକେ ଯଦି ଆମେ ସହି ଦିଶାରେ, ସହି ବ୍ୟବସ୍ଥିତ ହିସାବରେ ମ୍ୟାନେଜ୍ କର୍ମା, ଆଉ ତାର୍ ମ୍ୟାନେଜମେଣ୍ଟକେ ଯଦି ସୁଧରେଇକିରି ଆମେ ଆଗକେ ଯିମା ବେଲେ, ସେଟାର ଅର୍ଥ ହଉଛେ ପର୍ସନାଲ ଫାଇନାନ୍ସ। ତ ମେନଲି ଦେଖୁନ୍, ପର୍ସନାଲ ଫାଇନାନ୍ସରେ ବେସିକାଲି ପାଞ୍ଚଟା ପଏଣ୍ଟ ରହୁଛେ। ପହଲା ହଉଛେ ଇନକମ୍। ଆମର ସୋର୍ସ ଭଲେ ଯେନ୍ଟା ଥାଉ, ଅନଲାଇନ୍ ଇନକମ୍ ହେଇପାରେ ୟା ଅଫଲାଇନ୍ ହେଇପାରେ। ଆଜି ଡେଟ୍ରେ କାଇଁ ଅନଲାଇନ୍ର ସୋର୍ସ ବହୁତ ବଢ଼ିଗଲାନ, ଯେନ୍ତାକି YouTube, WordPress, e-commerce, affiliate marketing, ଇ ସବୁ ଅନଲାଇନ୍ ଆର୍ନିଂ ହେଇଯାଉଛେ। ବିଟକଏନ୍ ଫିଟକଏନ୍ ଯେନ୍ମାନେ ବି କରସନ୍, ସେଟା ଅନଲାଇନ୍ ଆର୍ନିଂ ହେଇଯିବା। ଅଫଲାଇନ୍ରେ ହେଇଗଲା, ଯଦି ଯିଏ ଜବ୍ କରୁଛନ୍, ବିଜନେସ୍, ଅଫଲାଇନ୍ ବିଜନେସ୍ ଯେନ୍ମାନେ କରୁଛନ୍, ଷ୍ଟୋର୍ ଯେନ୍ମାନେ ଖୋଲିଛନ୍, ବିଭିନ୍ନ ପ୍ରକାର, ସେ ହାର୍ଡୱେର୍ ହଉ, ଜେନେରାଲ ଷ୍ଟୋର୍ ହଉ, ଡିପାର୍ଟମେଣ୍ଟାଲ ଷ୍ଟୋର୍ ହଉ, ତ ଇ ଭଳିଆ ଇନକମ୍ର ସୋର୍ସ ବହୁତଟେ ଅଛି। କିନ୍ତୁ ଆପଣ ଭଲେ ଯେନ୍ ପ୍ରକାର ଇନକମ୍ କରୁନ୍, ସେ 10,000, 20,000, 30,000, 40,000, ଯାହା ବି ହଉ, ସେଟାକେ ଯଦି ମ୍ୟାନେଜମେଣ୍ଟ ଆମେ ଠିକ୍ ହିସାବରେ ନି କର୍ମା ବେଲେ ଆମର ଲସ୍ ହେଇଯିବା। 2 ନମ୍ବର ହେଇଗଲା ଏଇଟା, ଆମର ଇନକମ୍ ତ ହେଇଗଲା, ଆମେ ବିଭିନ୍ନ ସୋର୍ସରୁ କଲା। ଏକ୍ସପେଣ୍ଡିଚର, ଏକ୍ସପେନ୍ସ, ଯେନ୍ଟା କି ଏକ୍ସପେନ୍ସ, ଯେନ୍ଟା ବି ଆମର ଏକ୍ସପେନ୍ସ, ଆର୍ନିଂ ଯେନ୍ଟା ବି ହେଲା, ସେଟାକେ ଯଦି ସହି ଢଙ୍ଗରେ ଏକ୍ସପେନ୍ସ ନି କର୍ମା, ତାହେଲେ ଆମେ ଫେଲ୍ ହେଇଯିମା। ତ ପହଲା ଏଥିଲାଗି ହଉଛେ ରାସନ, କାଏଁଯେ ଗୁଟେ ଘରେ ଜଣେ ନିହାତି ଇଟା ରାସନର ଆବଶ୍ୟକ ହେସି। 2 ନମ୍ବରରେ ହେଇଗଲା ଷ୍ଟଡି, ଛୁଆମାନଙ୍କର ପାଠ୍ ପଢ଼ା, କ୍ଲଥିଂ ବଗେରା, ଯେନ୍ଟା ଡ୍ରେସ୍ ମେଟେରିଆଲ୍ସ, ଏଗ୍ରିକଲଚର, ଯେନ୍ମାନେ ଯଦି ଚାଷ୍ କରୁଛନ୍ ବେଲେ ତାଙ୍କର୍ ଲାଗି ଏଗ୍ରିକଲଚର, ଇ ସବୁ ଜିନିଷ୍ରେ ଏକ୍ସପେନ୍ସ ଆମର୍ ହେଇଯିସି। ତ ଦେଖୁନ୍, ବେସିକାଲି ଆମେ ଯଦି ଇନକମ୍ 30,000 କରୁଛୁଁ, 30K କରୁଛୁଁ ବେଲେ ଆମର୍ ଏକ୍ସପେନ୍ସକେ ଆମେ ଇଟାକେ 30,000କେ ଆମେ ତିନ୍ ଭାଗ କରିଦେବାର୍ କଥା। ତିନ୍ ଭାଗ ଡିଭାଇଡେଡ୍ ବାଇ 3 ହେଲେ ବଞ୍ଚଲା 10। ଇଟାକେ ଦୁଇ ଭାଗକେ ଆମେ ଏକ୍ସପେନ୍ସରେ ନେଇପାରମା। 10 ଦୁଗୁନେ 20,000। 20,000 ଆମେ ଯଦି ଖର୍ଚ୍ଚା କରିଦେଲା ବେଲେ ଆମର୍ ବଞ୍ଚିଗଲା କେତେ? 10,000। 10K ଆମେ ସେଭିଂ କଲା। ତ 3 ନମ୍ବର ପଏଣ୍ଟ ହଉଛେ ପର୍ସନାଲ ଫାଇନାନ୍ସର ସେଭିଂ। ସେଭିଂର ବି ବହୁତ ପ୍ରକାର ଅଛେ। ଆମେ ଯେନ୍ତା ସେଭିଂ କଲା, ସେଟା ବ୍ୟାଙ୍କରେ କରୁନ୍ କି ଆପଣ ହାତରେ କରୁନ୍। ତ ଯଦି ଆମର ସେଭିଂ କଲେ ମେନ୍ କାଁ ହେସି? Emergency fund. Emergency ଫଣ୍ଡରେ ବି ବହୁତ କ୍ୟାଟେଗୋରୀ ଅଛି। ଯଦି ମେଡିକାଲ ପ୍ରୋବ୍ଲେମ୍ ହେଇଗଲା, କି କେନେ ଗାଡ଼ି ଖରାପ ହେଇଗଲା, କେନେ ଘର୍ ରିପେୟାରିଂର ଆବଶ୍ୟକ ପଡ଼ିଗଲା, ଯେନ୍ଟାକି ହଠାତ୍ ହେଇଯାଇସି, ତ ସେଥିର୍ଲାଗି ଆମକେ ଏମର୍ଜେନ୍ସି ଫଣ୍ଡ ଆମକେ ରଖବାର୍ ଲାଗି ପଡ଼୍ସି। ତ ଆମେ ଯେନ୍ 10,000 ସେଭିଂ କଲା, 10,000ରୁ ଆମେ ଏମର୍ଜେନ୍ସି ଫଣ୍ଡ ଲାଗି ଆମେ ଇଟାର 50% ରଖିଦେମା, ୟାନି କି 5000 ଏମର୍ଜେନ୍ସି ଫଣ୍ଡରେ ଆପଣ ସେଭିଂ କଲେ। ସେଭିଂ କରଲା ପରେ 4 ନମ୍ବର ପଏଣ୍ଟ ପଲେଇ ଆଏସି ଆମର୍ ଇନଭେଷ୍ଟ। ଦେଖୁନ୍, ଯେନ୍ଟା ବି ଆପଣ ଆର୍ନିଂ କରଲେ, ଆର୍ନିଂ କରବେଟାକେ ଯଦି ଖାଲି ଆପଣ ବ୍ୟାଙ୍କରେ ରଖିଦେବେ କି ଘରେ ରଖିଦେବେ ବେଲେ ସେ ପଇସା ସେନ୍ତେ ହିଁ ରହିଯିବା। ବ୍ୟାଙ୍କରେ ଆପଣ ଯେନ୍ଟା ବି ଇଣ୍ଟରେଷ୍ଟ ପାଇବେ, 7, 8, 9, 10, ଯେତ୍କି ବି ଇଣ୍ଟରେଷ୍ଟ ପାଉନ୍, ସେଟା ଆଖି ଦୃଶିଆ ଆପଣଙ୍କର ପଇସାକେ ଆଗଦି ବଢ଼େଇ ନି ପାରେ, କାଏଁ ସେଟା ସୀମିତ ଆଏ ବ୍ୟାଙ୍କରେ। କିନ୍ତୁ ଯଦି ଆମେ ସେଟାକେ ସେଭିଂର ତରିକା ବି ବହୁତଟେ ଅଛେ, ଯେନ୍ତାକି ଆପଣ PPF କଲେ, ଏଇଟା ୱାନ୍ ଟାଇପ୍ ଅଫ୍ ସେଭିଂ ହେଇଗଲା, FDରେ ସେଭିଂ ହେଇଗଲା, ଆପଣ ମ୍ୟୁଚୁଆଲ୍ ଫଣ୍ଡ ଘିନଲେ, ଏଇଟା, ସରି, ସେଭିଂ କଲେ 10,000, 10,000ରୁ 50% ହେଇଗଲା 5,000। ଇ 5,000କେ ଆପଣ ଇନଭେଷ୍ଟ କରବାର୍ କଥା। ବିଭିନ୍ନ ଜାଗାରେ ଆପଣ ଏଟାକେ ଇନଭେଷ୍ଟ କରିପାରବେ। ଇନଭେଷ୍ଟ କରବାର ଦ୍ୱାରା ଏଇଟା ହେବା, ଆପଣଙ୍କର ପଇସାଟା ଆପଣ 10x, 20x, 30xରେ ମଲ୍ଟିପ୍ଲିକେସନ୍ ହେଇକିରି ଆଗଦି ଯିବା। ତ ଇନଭେଷ୍ଟ କେନ୍ କେନ୍ ଜାଗାରେ କରିପାରବେ? ଦେଖୁନ୍, ଆପଣ ଷ୍ଟକ୍ ମାର୍କେଟରେ କରିପାରବେ, ମ୍ୟୁଚୁଆଲ୍ ଫଣ୍ଡରେ କରିପାରବେ, PPFରେ କରିପାରବେ, ପବ୍ଲିକ୍ ପ୍ରୋଭିଡେଣ୍ଟ ଫଣ୍ଡ, FD କରିପାରବେ, ଫିକ୍ସଡ ଡିପୋଜିଟ୍। ତାରପରେ ଆପଣ ବିଟକଏନ୍, କ୍ରିପ୍ଟୋ କରେନ୍ସି ବି କରିପାରବେ, କିନ୍ତୁ ହାଇଲି ରିସ୍କ ହେ। ସେ ସବୁ ଜିନିଷ୍ ବହୁତ ମାନେ ଜ୍ଞାନ ନେଲା ପରେ, ତାର ଉପରେ ପୁରା ନଲେଜ ହେଲା ପରେ ଆପଣ ଇ ଲାଇନ୍କେ ଯିବେ। ଏଥିରେ ରିସ୍କ ବହୁତ ଅଛି, କିନ୍ତୁ ବହୁତ ଲୋକ୍ ଏଥିରୁ କରିକିରି ବି ବହୁତ ପଇସା ଇନକମ୍ ଜେନେରେଟ୍ କରିପାରୁଛନ୍। ତାର ବାଦେ ଆପଣ ରିଏଲ୍ ଇଷ୍ଟେଟ୍ରେ ତାର ଇନଭେଷ୍ଟ କରିପାରବେ, ପ୍ରପର୍ଟିରେ କରିପାରବେ। ପ୍ରପର୍ଟି ମିନ୍ସ ଧରିନିଅ କେନ୍ଠାନେ ଆପଣ ଲ୍ୟାଣ୍ଡ ପରଚେଜ୍ କରି ପକାଲେ, 5-5,000, 5-5,000 ମାସକ ବଞ୍ଚେଇକିରି ଗଲେ, ଆପଣ 5 ବରଷରେ ଯେତ୍କି ପଇସା ହେଲା, ସେଥିରେ ଆପଣ ପ୍ରପର୍ଟି ଲ୍ୟାଣ୍ଡ ପରଚେଜ୍ କରିପାରଲେ, କି କେନ୍ଠାନେ ହାଉସ୍ଟେ ମାନେ କିଣି ପାରଲେ, ପ୍ଲଟ୍ଟେ କିଣି ପାରଲେ। ବହୁତଟେ ଲୋକ୍ ଅଛନ୍ ଆଜି ଡେଟ୍ରେ, ଆପଣ ଘରେ ଥାଇକିରି ବି ବାହାର ଦେଶ ମାନକେ, ଯେନ୍ଠାନେ କି ରିଏଲ୍ ଇଷ୍ଟେଟ୍ର ବେଶୀ ପୋଟେନ୍ସିଆଲ୍ ଅଛେ, ସେ ଭଳିଆ ଜାଗାରେ ଆପଣ ପ୍ରପର୍ଟି ବି କିଣି ପାରବେ। ତ ଇ ସବୁ ଜିନିଷ୍ ଅଛେ ଯେନ୍ଟା କି ଇନଭେଷ୍ଟ ଆପଣ କରିପାରବେ। ଆଉ ଗୁଟେ ଜିନିଷ୍ରେ ଇନଭେଷ୍ଟ କରବାର୍ କଥା ନିଶ୍ଚିତ ଭାବରେ, ସେଟା ହଉଛେ ଇନ୍ସୁରାନ୍ସ। ଇନ୍ସୁରାନ୍ସକେ ଆପଣ କେବେ ବି ନି ଭାବବେ ଇଟା ପଇସା ବୁଡ଼ି ଗଲା ବୋଲିକିରି, ଇଟାକେ ଆପଣ ୱାନ୍ ଟାଇପ୍ ଅଫ୍ ଇନଭେଷ୍ଟ ଭାବି ପାରନ୍। ଯଦି ଦେଖୁନ୍, ହେଲ୍ଥ ଇନ୍ସୁରାନ୍ସ ଆଜି ଡେଟ୍ରେ ବହୁତ ଗୁଟେ ମେଜର ଜିନିଷ୍ ହେ ଏବଂ ସମସ୍ତେ ଇଟା କରବାର୍ କଥା ଯେ ଆମର୍ ହେଲ୍ଥରେ କେତେବେଲେ କାଣା ହଉଛି, ବିଭିନ୍ନ ଖାଦ୍ୟ, ବିଭିନ୍ନ ପ୍ରକାର କେମିକାଲ ରହିତ ଖାଦ୍ୟ ଖାଇବାର ଦ୍ୱାରା ଦେହ ପା ହଠାତ୍ ନସବାର ଚାନ୍ସ ରହେସି, ଖରାପ ହେବାର ଚାନ୍ସ ରହେସି, ଯେନ୍ଥିରେ କି ଆପଣଙ୍କୁ ଲାଖ ଲାଖ ଟଙ୍କା ଖର୍ଚ୍ଚା ଲାଗିଯାଇସି। ତ ସେଥିର୍ଲାଗି ହେଲ୍ଥ ଇନ୍ସୁରାନ୍ସ ଆପଣଙ୍କୁ ନେବାର ବହୁତ ଜରୁରୀ ହେ। ତ ଆପଣ ଏଇ ଇନଭେଷ୍ଟରେ ହେଲ୍ଥ ଇନ୍ସୁରାନ୍ସକେ ବି ଆଡ୍ କରିପାରବେ, ନିହାତି ଆବଶ୍ୟକ। ଯେନ୍ 5% ଆପଣ ସେଭିଂ କଲେ, ସେଥିନୁ 5, ସରି, ଯେନ୍ 50% ସେଭିଂର ଆପଣ ହେଲ୍ଥ ଇନ୍ସୁରାନ୍ସରେ ବି ନେବାର କଥା। 5 ନମ୍ବରରେ ହେଲା ଆପଣଙ୍କର ଡେବ୍ଟ ମ୍ୟାନେଜମେଣ୍ଟ। ଡେବ୍ଟ ମ୍ୟାନେଜମେଣ୍ଟ ମାନେ ଆପଣ ଯଦି ହୋମ୍ ଲୋନ୍ ନେଇଛନ୍, ତାରପରେ ଆପଣ ଯଦି ଭେହିକିଲ୍ ଫାଇନାନ୍ସ ଅଛେ, EMI ଯଦି ଦଉଛନ୍, ଗ୍ୟାଜେଟ୍ ଯଦି ଫାଇନାନ୍ସ କରିଛନ୍, ମାନିକରି ଆପଣ ଚଲୁନ୍ ମୋବାଇଲ, ସ୍ମାର୍ଟଫୋନ୍ ଫାଇନାନ୍ସରେ ନେଇଛନ୍, ଯଦି 2000 ଟଙ୍କା ଅଛେ ଆପଣଙ୍କର। 2 ନମ୍ବରରେ ହେଇଗଲା, ଆପଣ ଯଦି ମୋଟରସାଇକେଲ ଫାଇନାନ୍ସ କରିଛନ୍, ଭେହିକିଲ୍ ଫାଇନାନ୍ସ, ଯଦି ତାର 5000 EMI ହେ, ଯଦି ଘର୍ ଫାଇନାନ୍ସରେ ନେଇଛନ୍, ହୋମ୍ ଲୋନ୍ କରିଛନ୍ ବେଲେ ତାହାର ଲାଗି ଆପଣଙ୍କୁ ରିପେ କରିଲା ହେବା। ତ ଇ ତାର ଯେନ୍ ସେଭିଂ ରହେଲା, ସେଭିଂର ଯେନ୍ 50%, ସେଭିଂର 50% ଯେନ୍ ରହେଲା, ହେଥିରୁ ଇ ସବୁ ଜିନିଷ୍ ମ୍ୟାନେଜମେଣ୍ଟ ହେବାର୍ କଥା ହେ। ତାହେଲେ ଯାଇକିରି ଆପଣ ଗୁଟେ ବ୍ୟବସ୍ଥିତ ହିସାବରେ ଲାଇଫ୍କେ ଇଜି କରିପାରବେ। ତାରପରେ କାଁ ହେସି, ଆପଣଙ୍କର କାହାରିନୁ ହାତ ଉଧାରି ଆମେ ନେଇ ଦେସୁଁ, ନି ଦେଇଥା ମତେ 10,000 କି 15,000, ମୁଇଁ ତତେ ପରେ ଦେଇଦେବି। ତ ସେଟା କାଣା ହଉଛେ, ଆପଣଙ୍କର ଯେନ୍ ଇଠାନେ 50% ସେଭିଂ ରହେଲା, ହେଥିନୁ 50% ସେଭିଂ ୟାନି କି 5000 ରହେଲା। ତ ଆପଣ ଯେନ୍ ଜଣେକର ଯଦି 15,000 ନେଇଛନ୍ ଉଧାରି, ହାତ ଉଧାରି, ତ ଏଇ 5000ରୁ ଆପଣ ଯଦି 2-2,000 ଦେବେ ବେଲେ ଏଇଟା ନିହାତି ପାଞ୍ଚ ଛଅ ଥରରେ, ସାତ ଥରରେ ଆପଣଙ୍କର 15,000 କ୍ଲୋଜ୍ ହେଇଯିବା। ତ ଯଦି ସିଷ୍ଟମେଟିକାଲି ମ୍ୟାନେଜ୍ କରବେ ବେଲେ ଡେବ୍ଟ ମ୍ୟାନେଜମେଣ୍ଟ ସବୁନୁ ବହୁତ ବଢ଼ିଆ ଜିନିଷ୍ ହେ ଆପଣକେ। ନହେଲେ ଯଦି ଡେବ୍ଟ ମ୍ୟାନେଜମେଣ୍ଟରେ ଫେଲ୍ ହେଇଯିବେ ତ ବହୁତଟେ ପ୍ରେସର୍ ହେବା ଆଉ ଲୋକଙ୍କର ନେ କ୍ରେଡେନ୍ସିଆଲ୍ ଖରାପ ହେବା। ଏବଂ ଆଜି ଡେଟ୍ରେ କାଣା ହଉଛି ଦେଖୁନ୍, ସିବିଲ୍ ବୋଲିକିରି ଯେନ୍ ଜିନିଷଟା ଅଛି, Credit Bureau Information India Limited, CIBIL. CIBIL ଯଦି ଆପଣଙ୍କର ଖରାପ ହେଇଗଲା, ଯଦି ଆପଣ କେନ୍ସି ବ୍ୟାଙ୍କରୁ ଲୋନ୍ ନେଇଛନ୍ ୟା କେନ୍ସି ଫାଇନାନ୍ସରୁ ଲୋନ୍, ପ୍ରାଇଭେଟ୍ ଫାଇନାନ୍ସରୁ ଲୋନ୍ ନେଇଛନ୍, ଆଉ ସିବିଲ୍ ଯଦି ଆପଣଙ୍କର ଖରାପ ହେଇଗଲା ବେଲେ ଆପଣଙ୍କର ଲାଇଫ୍କେ ଇଟା ପୁରା 80% ଏଫେକ୍ଟ କରିଦେବା। ସିବିଲ୍ ଯଦି ଖରାପ ହେଇଗଲା, 80% ଆପଣଙ୍କର ଲାଇଫ୍ ଖରାପ ହେଇଯିବା। ଇତାର ପ୍ରଭାବଟା ଆପଣଙ୍କର ପିଲା ଛୁଆମାନଙ୍କର ଉପରେ ପଡ଼ବା। ଏଥିର୍ଲାଗି ପିଲା ଛୁଆମାନଙ୍କର ଉପରେ ପଡ଼ବା ଯେ ଆପଣଙ୍କର ଯଦି ସିବିଲ୍ ଖରାପ ଅଛି, ଯଦି ଛୁଆ ପାଠ ପଢ଼ବାର୍ ଲାଗି ଷ୍ଟଡି ଲୋନ୍ ନେବାର୍ ଲାଗି ଚାହୁଁଛନ୍, ଆପଣ ଲୋନ୍ ନେଇ ନି ପାରନ୍ ସିବିଲ୍ ଲାଗି। କି ଅନ୍ୟ କେନ୍ସି ଏମର୍ଜେନ୍ସି ପଡ଼ିଗଲା, ଆପଣ ଯଦି ଲୋନ୍ ନେବାର୍ ଲାଗି ଚାହୁଁଛନ୍, ନି ପାରନ୍। ତ ସେଥିର୍ଲାଗି ସିବିଲ୍ଟାକେ ସବୁବେଲେ ଅପଡେଟ୍ କରିକି ରଖବାର୍ କଥା ଏବଂ ବେଶୀ ଡେବିଟ୍ ନି କରାର୍ କଥା, ବେଶୀ କ୍ରେଡିଟ୍ରେ ନି ଯିବାର୍ କଥା।